ନାନୀ ଗୋ, ଜରି ଗୁଟେ ରଖିଛ କାଁ? ଦେଇଦିଅ, କମଲା ଭରବି। ଦେଖ ତ, ଇଟା ଫଟୋ ଘିଚି ଯାଉଛେ, ମେହାଜିଛି। ପିଠ ମେହାଜି କେ। ଏଇଟା ତ ମୋର୍ ନାନୀଟା ପକଉଛୁ ଏଇଟା ଆଜି। ମ୍ୟାଡ଼ାମ୍ ସବୁ ଥର ପକାସନ୍, ଆଘୁ ପକାସନ୍ ଆମର୍ ନୁ। ଆରୁ ଆମରଟା କରଲା ଦିନେ। ଆମରଟା କରି ହେଲା ଦିନେ ଗୋ ନାନୀ ଭଲସେ ଆଇବ ଆର୍ ଟିକେ। ଗାଁ ଗହଲିର ଛୁଆ ପରେ। ଗାଁ ଗହଲିର ଛୁଆ ଯେ ବୁଢ଼ା ବୟସ ଗଛ ଚଢ଼ବ, ଏଠି ଭଲ ନାଇଁ। ହ୍ୟାଲୋ, ହାଏ, ନମସ୍କାର, ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଉ ଆଜି ମୁଇଁ ଅଛେଁ ଆମର୍ ଘରର୍ ବାରିଆଡ଼େ, ଆମର୍ ଘର୍ ପଛଆଡ଼େ ଯେନ୍ଟା କି ଅଛେ। ଆଉ ଆଜି ଆପଣମାନଙ୍କୁ ଦେଖାମି ଆମର୍ ବାରିଆଡ଼େ କାଣା କାଣା ହେଇଛେ ଯେ, ଆଉ କାଣା କାଣା ହେନ୍ତା ଅଛେ, ହେନ୍ତା ରନ୍ଧା ବଢ଼ା କରବାର୍ ଜିନିଷ୍ ବି କାଣା କାଣା ଜଗେଇଛୁଁ ଯେ ଆପଣମାନଙ୍କୁ ଦେଖାମି। ଜଗେଇଛୁଁ ବୋଇଲେ କାଣା, ସବୁ ତ ମୋର୍ ନାନୀ ଲାଗି ଟିକେ ଟିକେ ହେଇଛେ। ଲାଉ ହଉ, କଖାର୍ ହଉ, ଜାଣା ହଉ କି ସେ ଅମୃତଭଣ୍ଡା ବି ହଉ, ତାପନେ ଏକା ସବୁ ଜଗାସନ୍, କିଏ ହେତେ ଧ୍ୟାନ୍ ନି ଦଉଁ। ଆମେ ଟିକେ ଶାଗ୍ ସୁଗା ହେନ୍ତା ଜଗାବାର୍ ଥିବା ବେଲେ ଟିକେ ଆମେ ଚେଷ୍ଟା କରସୁଁ ଶାଗ୍ ସୁଗା ଦେବାର୍ ଲାଗି। ନାହେଲେ ଯାହା ବାକି ଆମର୍ ଘରେ କିନି ମୋର୍ ନାନୀ ସବୁ ଚକସିଆନ୍, ତ ସବୁ କାମ୍ ତାପନେ ଏକା କରସନ୍ ଘରର୍ ବାରିଆଡ଼ର। ଯେନ୍ଟା କି ଲାଉ ଜହନି ବି ତାକର୍ ଲାଗି ଏଇଟା ହେଇଛେ, କେନ୍ କେନୁ ମଞ୍ଜି ମୁଞ୍ଜା ଆନିକରି ଦେଇଥିଲେ କାଁ ହେଲେ ବହୁତ ସାରା ଲାଉ ଜହନି ହେଇଛେ। ଆଉ ଇଟା ତାପନେ ଲିଆବରି କରବେ ଯେ ପରେ ଇଟା ସେଥିର୍ ତିଆରିରେ ଲାଗିଛନ୍। ଆଉ କଖାର୍ ବରି ପକାଲନ କେଁ ନାନୀ? ଏଁ? ନି ପକାବାର୍ ତାହେଲେ। କଖାର୍ ବି ବହୁତଟେ କଖାର୍ ହେଇଛେ, ଗୁହାଲ୍ ଛାଇଁ ହେଇଯାଇଛେ, ତାର୍ ମାନେ ତୁଲି ଗଲେ ବି ଡରି ମରବ ଗୁହାଲ୍ ପଡ଼ିଯିବା ବୋଲିକରି। ତ ନି ତୁଲବାର୍ ତାହେଲେ। କଖାର୍ ବି ମୋର୍ ନାନୀ ବିକବେ କେଁ ହେଲେ, ହେଡ଼େ ତୁଳେ କଖାର୍ ହେଇଛେ। ଆମର୍ ଘରେ ଚାର୍ ପାଞ୍ଚଟା କଖାର୍ ହେଲେ ତ ହେଇଯିବା ଇଟା କଖାର୍ ବରି ପକାବାର୍ ଲାଗି, ଆର୍ ବାକି ସବୁ ବିକଲେ ବି ଚଲବା। ତ ଦେଖେଇ ଦଉଛେଁ ଆପଣମାନଙ୍କୁ ଆମର୍ ବାରିଆଡ଼ର୍ ସବୁ ଜିନିଷ୍ କାଣା କାଣା ଅଛି ଆମର୍ ବାରିଆଡ଼େ ଯେ। ତାର୍ ମାନେ ସବଜି, ତାର୍ ମାନେ ତୁନ୍ ଶାଗ୍ ରାନ୍ଧବାର୍ ଲାଗି କିଛି ଗୁଟେ, ବଜାରଟା ସବୁ ସରି ଯାଇଥିଲେ ବି କିନି ଆମର୍ ବାରିଆଡ଼ୁ ହେନ୍ତା ଦୁଇ ତିନିଟା ତୁନ୍ ଆରାମସେ ମିଲିଯିବା ରାନ୍ଧବାର୍ ଲାଗି, ଯେନ୍ତା କି ଅମୃତଭଣ୍ଡା ହଉ କି ଲାଉ ଜହନି ହଉ, କି ମୁନଗା ଶାଗ୍ ହଉ, ମୁନଗା ଗଛଟେ ବି ଅଛେ। ଆଉ କିଛି ତୁନ୍ ଶାଗ୍ ଦରକାର୍ ନି, କମଲା ଝୋଲ୍, କମଲା ଟିକେ ଚିଟକି ଦେଲା ବେଲେ ଭାତ୍ ପଲେଇ ଯିବା। କମଲା ଗଛଟେ ବି ବହୁତ ବଡ଼ଟା ଅଛେ, ଯେନ୍ଟା କି ସରି ଆଇଲାନ ଆର୍ କମ୍ କମଲା ଅଛେ। ଇହାଦେ ଯାହା କମଲା ଅଛେ ସବୁ ଏଟା ତୁଲୁଛନ୍ ସିଆଡ଼େ ରେହାଂଶର ବାପା। ତ ଦେଖେଇଦେମି ଆପଣଙ୍କୁ, ଚାଲୁନ୍, କମଲା, ଆମର୍ ଗଛର୍ କମଲା କେନ୍ତା ହେଇଛେ ଯେ। ତ ଆଦେ କମଲା ଏଟା ତୁଲୁଛନ୍, ଗୁଟେ ପଡ଼ଲା ଆଦେ। ତ କମଲା ଏଟା ଦେଖ, ଏଟା ପୁରା ସାନ୍ତରା ବାଗୁର୍ ହେଇଗଲାନ, ଏଟା ବହୁତ ଦିନ ହେଇଗଲାନ ନା, ସେଥିର୍ ଲାଗି। ତ ସିଆଡ଼େ କାକା ସାଙ୍ଗେ ତୁଲୁଛନ୍, ସବୁ ଛିଡ଼େ ପକ, ମିର୍ଚା ଆଚାର୍ ଉଚରି କରିଦେମା। କେତେଟା ପାଇଲ? ଜରି ଗୁଟେ ନେବୁ ଯା। ଜରି କାଁ କରବ ଜି? ହଁ, ହେନ୍ତା ତ ନେଇଯିବେ। ତ ଏଇଟା କାକାର ଲାଗି ତୁଲା ଯାଉଛି। ତ ଏଇଟା ରହିଲା ସେ ଲାଉ, ବହୁତ ସାରା ହେଇଛେ, ଲେକିନ୍ ଛୋଟ ଛୋଟ ହେଇଛେ ଲାଉ ଜହନି ମାନେ, ହେଥିର୍ ଲାଗି ଗୁଟେ ନ ତୁଲିଛୁଁ। ଏଇଟା ଗୁଟେ ଯେନ୍ଟା କି ଦେଖିପାରୁଥିବେ, 2 ଦିନ ପରେ ଏଇଟା ବି ବଢ଼ିଯିବା। ଆଉ ଲେମୁ ଗଛ ବି ବହୁତ ହେଇଯାଉଛେ ଯେ କିନି, ଲେମୁ ଗଛ ଯେନ୍ଟା ହି ମାନେ ଶୁଖିଗଲାନ, ସେଟା ପଡ଼କି ଯାଉଛେ ତୁଲଲେ ଲାଉ। ଗଛକେ କାଁଲେ ଚଢୁଛ? ଗାଁ ଗହଲିର ଛୁଆ ପରେ। ଗାଁ ଗହଲିର ଛୁଆ ଯେ ବୁଢ଼ା ବୟସ ଗଛ ଚଢ଼ବ, ଏଠି ଭଲ ନାଇଁ। ଏଇଟା ମାଙ୍କଡ଼ ଚଢ଼ଲା ବାଗୁର୍ ଗଛ ଚଢ଼ି ଯାଇଛନ୍ କମଲା ଲାଗି। ଲାଟ୍ରିନ୍ ଟାଙ୍କି ଧସକିଲା ବେଲେ ନାନୀ ଛାଡ଼ନ୍ ନି କହି ଦଉଛେ। ଏଇଟା ମୋର୍ ନାନୀର୍ ସେପାରେଟ୍ ଲାଟ୍ରିନ୍ ଟେ ତାର୍ ମାନେ ଅଛି, ଯେନ୍ଟା କି ତାମାନେ ଏକଲା ବି ବ୍ୟବହାର କରସନ୍। ଆର୍ ଯାହା କମଲା ଅଛେ ସବୁ ନୁରି ନୁରା କରି ଖୁଲଜି ଆନବେ। ଆରୁ ଇ ସେମି ମାନେ ବି କିନି ହଉଛେ ତାହେଲେ, ଜଙ୍ଗଲିଆ ସେମି ଯେନ୍ କହେସନ୍ ଇଟା। ତ ଇଟା କଷି ଧରିଛେ, ମୋର୍ ନାନୀ କାଲି ତୁଲିଛନ୍ କେଁ ହେଲେ, ନାହେଲେ ଏଠାନେ ବହୁତ ସାରା ଥିଲା। ଆଉ କୁନ୍ଦ୍ରୁ ବି ରନ୍ଧେ ରନ୍ଧେ ବାହାରି ଯାସି, କୁନ୍ଦ୍ରୁ ବି ଇଟା ଗୁଟେ ଗୁଟେ ଅଛେ ଦେଖିପାରୁଥିବେ। ଆଦେ, ଜନି ଇଟା, ସରି, ସେମି ଗୁଟେ ଅଛେ ତାହେଲେ ବଜରା ଆଦେ। ତ ଇ ସେମି ବହୁତ ଟେଷ୍ଟ ଲାଗ୍ସି ବେସାର୍ ଦେଇକରି ରାନ୍ଧଲେ। ଆଉ ଲାଉ ଇଆଡ଼େ ବି ହେଇଛେ ଦେଖ, ଲାଉ ଜନି କେତେ ହେଇଛେ ଖାଲି। ଇଟା ଆଦେ ଗୁଟେ, ଆଦେ ଗୁଟେ, ଆଦେ ଗୁଟେ, ଆଉ ଇଟା ଅଧା ବଖଲେଇ ଯାଇଛେ। ତ ଲାଉ ଜନି ବହୁତ ସାରା ହେଇଛେ ଏଥରକା। ଆଉ ଇଆଡ଼େ ଗୁଟେ ଟମାଟର ଦେଖେଇ ଦଉଛେଁ, ଛୋଟ ଛୋଟଟା ଯେନ୍ଟା କି ଇଟା କଞ୍ଚା ହେଇଛେ। ଇଟା ପାଚିଗଲେ ପୁରା ଲାଲ୍ ହେଇଯାସି, ଲେକିନ୍ ତାର୍ ସାଇଜ୍ ଏଡ଼କି ଏକା ଥିସି ନ। ଇଟା ଲେଥା ରାନ୍ଧଲେ ବହୁତ ଟେଷ୍ଟ ଲାଗ୍ସି ଏଥର ଇ ଟମାଟର କି। ଦେଖିପାରୁଥିବେ ମାଖନ୍, ମାଖନ୍ ଫୁଲ୍ ଇଥରକା ବହୁତ ଟେ ଖାଇଛୁଁ, ଲେକିନ୍ ମାଖନ୍ ନି ହେଇପାରଲା। ତ ଏଡ଼େ ଏଡ଼େ ହଉଛେ ମାଖନ୍ ଆର୍ ପଡ଼ି ଯାଉଛେ। ଆର୍ ଫୁଲ୍ ଇଥରକା ଆଜି ବି ନେଇଛନ୍ ରାନ୍ଧବାର୍ ଲାଗି, ଫୁଲ୍ ପାଞ୍ଚ ଛଅଟା ତ ଡେଲି ବାହାରୁଛେ। ବୁଆ, ଗଛକେ ଚଢ଼ଲା କେ ଜହ ଦିଶୁଛେ କମଲା। ହା ଦେ ଗୁଟେ ଫେନ୍, ଦୁଇ ତିନିଟା ଅଛେ ଦେ। ମୋର୍ ପୁଅ ମନକେ କାଁ ହେଲେ ଡରତୁ, ବାଘ କି ଭାଲୁ କେ। କେଡ଼େ ଲାଉ ଜନି ଟିକେ ଦେଖ, ସକାଲୁ ଗୁଟେ ତୁଲନି ନ ଏଡ଼କିଟା, ଏଟା ଫେନ୍ ଗୁଟେ, ଏଟା ଲାଷ୍ଟ ଥିଲା, ଏମାନେ ତୁଲୁଛନ୍। କଂସି ତ ବହୁତଟେ ଧରିଛେ, ଲେକିନ୍ ଇଟା ଭଲସେ ନି ବତରିବାରଟା। ଯେନ୍ଟା ବତରିଛେ ସେଟା ଖାଲି ତୁଲା ହଉଛେ, ନହେଲେ କଂସି ବହୁତ ଧରିଛେ ଜହନି କଂସି। ଲେମୁ ଗଛେ ଛାଇଁ ହେଇଯାଉଛେ, ଲେମୁ ଗଛ ଭାଙ୍ଗି ଯାଉଛେ ଟାହି ମାନେ। ଇହାଦେ ଆବା କେଡ଼େ ଜହନିଟେ ଯେ ଦେଖେଇ ଦଉଛେଁ। ଟିକେ କଂସି ହେଇଥିଲା ତ ଟାଇମ୍ ଦେବାର୍ କଥା ଆର୍ 2 ଦିନ, ଯେନ୍ଟା ତୁଲୁଛନ୍। ନାଇଁ, ନାଇଁ, ଆର୍ ବଢୁଛେ ଜହନି। ତ ଦେଖେଇ ଦଉଛେଁ ପାଖକେ ଯାଇକରି ଦେଖ। ଫ୍ରେଶ୍ ଦେଶୀ ଜହନି। କେନ୍ତା ଟେଷ୍ଟ ଲାଗୁଛେ ରାନ୍ଧଲେ, ନି କହନ। ବେସାର ଦିଅ କି ମସଲା ଦିଅ। ଏ ପିଲା ଧରିଆ। ତ ଇ ଜହନି କିନି ଆର୍ 2 ଦିନ ପରେ କିନି ଆରୁ ବଢ଼େଇଥିତା, ଲେକିନ୍ କାକା ଗୁଟେ ନେଇ ଆସିଛନ୍ ଯେ ହେଥିର୍ ଲାଗି ତୁଲି ଦଉଛେଁ। ଖାଇ ଦେବୁ କାଁଟା, ମତେ ଟେଷ୍ଟ ଧରିଆ ବୋଲଛେ। ତ ଆଦି ଲାଉ ଜହନି। ବଢ଼ିଯିତା, ଆର୍ ବଢ଼ୁଛେ। ବହୁତ ବହୁତ କଂସି ଧରିଛେ। ଟାଇମ୍ ଦେଲେ ଦିନା ଦୁ ଗଲେ ବହୁତ ହେବା, ପାରିକି ବାହାରବା। 5 ଟଙ୍କା କି 10ଟା। ସିଆଡ଼େ। ଇଟା ଟାଉନ୍ ତକ 20-30 ଟଙ୍କା ବୋଲବି ଗୁଟେକେ, ନି ହୋ? ବିକି ନେମା। ମାର୍କେଟ କେ ନାଇଁ ଯେ। ସେମି ବି ବହୁତ ସାରା ସେମି ଯେ ସେଠାନେ ଦେଖେଇ ଦଉଛେଁ। ହଉଛେ ବୋଲ ତ। ଆଉ ଇଆଡ଼େ ମ୍ୟାଡ଼ାମ୍ ଗୁଟେ ଯେ କାଣା କରୁଛନ୍ ଦେଖ। କାଲ୍ ଠାନୁ ହେଲା ଏଥି ଲାଗିଛ, ତୁମର କେତେବେଲେ ସେ ଖଇନି ଛାଡ଼ି ପାରୁଛି କେଁ? ପତଳାକେ ଚଲାଲେ ନି କୁଟକୁଟି ହେଇଯାସନ୍। ଆଉ ଏଇଟା କାଁ କରବ ନାନୀ ଯେ ଲିଆ କେଲଉଛ? ବିହାଘର ଯିବ? ହଏ। ବରି ନି ପକାନ୍ ଯେ ବିହାଘର ଯିବି। କ୍ୟା ବରି? ଲିଆ ବରି। କେନା ଟିକେ ଦେଖିକରି କହେଲେ କାଁ ହେସି? କାଁ ହେଲା ଦେଖି ଯିମି। ତୁମକେ ବହୁତ ଲୋକ୍ ପଚରଉଛନ୍। ହଁ, ପଚରାଲେ କାଁ କରଛୁ? ମତେ ଭାଗ ଦଉଛୁ। ଦେଖ ନାଇଁ ତାର କଥା। ଇସ୍, କି ହସିଲୋ, ଇଆଡ଼େ ଟିକେ ଦେଖିକରି ହସିଲ। ନା, ଆମେ ନି ହସି। କି ହସିଲୋ ବଉଲୋ। ଟିକେ ହସୁନୁ। ନା, ନା, ଆମେ ନା ହସୁ। ତ ଏଇଟା ଲିଆ ବରି ହେବା, ଲିଆ ବରିର ଲାଗି ଏଇଟା ମୋର୍ ନାନୀ କାଲି ଲିଆ ନିଜେ ଭାଜିଲେ, କାଁ ବସନ୍ କି ଏଟାକେ? ଲିଆ ଖଡିଲ। କାଁ କଲ ଗୋ ଲିଆ ଯେନ୍ ଅଧା କରସନ୍ ହାଡ଼ି। ହଁ, ତ ଧାନ୍ ରଖିଥିଲେ, ଇଟା ବଢ଼ିଆ ଧାନ୍, ସେଥିର ଲିଆ ଇଟା ହେଇଛେ ଦେଖ। ତ ନିଜେ ସବୁ ଇଟା ସବୁ କରିଛନ୍ ମୋର୍ ନାନୀ, ଲିଆ କାଲକା ଭାଜିଲେ। ଆରୁ ଯେ ଇଟା ମନୁ ଡଲା ଆନିଛନ୍, ଆରୁ ଇଟା ଖଇ ନିକଉଛନ୍। ଲିଆ ବରି ବହୁତ ବଢ଼ିଆ ହେସି। ଇଟା ସଫା ହେଲାନ। ଆରୁ ଇଟା ଖଇ ଅଛେ ତାହେଲେ। ବେଲେ ଆର୍ ଏତେ ଇଟା କେଲାବ କେଁ? ଦେ, କୁଲା ଦେ। ନିଅ। ତ ମୋର୍ ନାନୀ ତାକର୍ ଡ୍ୟୁଟିରେ, ତ ସେ ଉପରେ, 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 ଉପରେ ବହୁତ ସାରା ସେମି ଅଛେ। ଇଟା ଆଦି ସେମି। ତ ଟାଉନ୍ ମନକେ ତ ସେମି ଇହାଦେ କାଣା ବାଗର୍ ଘିନୁଥିବେ, ଲେକିନ୍ ମାନେ ବିକି ନେବାର୍ ଲାଗି କିହେ ମନ୍ ନି କରନ୍ ଆମର୍ ଘରର୍ ଯେତେ ବି ଅଛନ୍। ନହେଲେ ସେମି ବି କିନି ବାହାରି ଯିବା, ବିକଲା ଘର୍ ନା ବି ବାହାରି ଯିବା ଖାଇ କରି ଆଦି ସେମି। ତ ଏଟା ଦେଖି ପାରୁଥିବେ। ଆର୍ ଟିକେ ଟିକେ ଟାଇମ୍ ଲାଗ୍ବା ତ ସେମିକେ ବି ବତୁରିବାର୍ ଲାଗି। ଆଉ ଲିସୁ ମ୍ୟାଡ଼ାମ୍ ପଲଉଛ କେଁ? କାଁ ହେଲା ଯେ ପଲଉଛ? ଆଉ ମାୟା ଗଛ୍ କାଣା କହେମି, ଇଟା ତ ଦେଖୁଥିବ, ମାୟା ଗଛ୍ ତ ଅଲରେଡ଼ି ଦୁଇଟା ତିନିଟା ଅଛି। ଇଟା ଯାହା ଛାଏଁ ତଲେ ଦେଖୁଛ ନି, ସବୁ ମାୟା ଗଛର ଲାଗି। ଆଉ ଇ ମାସର ମାୟା କିନି ହେତେ ଟେଷ୍ଟ ନି ଲାଗ୍ବାର୍। ଇଟା ଗୁଟେ ତୁଲିଥିନି, ଦେଖିପାରୁଥିବେ ଇଟା। ତ ଇଟା ଟିକେ ସୁନ୍ଦର ଦିଶୁଥିଲା, ଟେଷ୍ଟ ଲାଗ୍ବା ବୋଲି ତୁଲନି, ଲେକିନ୍ ଇହାଦେ ଏନ୍ତା ମାସର ମାୟା ଟିକେ ହେତେ ଟେଷ୍ଟ ନି ଲାଗ୍ବା। ନହେଲେ ଗଛର ମାୟା ମାନେ ବହୁତ ଭଲ୍ ଲାଗ୍ସି। ତିନ୍ ଚାର୍ ରକମର ମାୟା ତାର୍ ମାନେ ହେସି। ଗୁଟେ ନାଇଁ ଚିନି ମାୟା କହେସନ୍। ଟେଷ୍ଟ ଲାଗ୍ବା ବୋଲୁଛନ୍, ନି ଲାଗ୍ବା। ବିଲକୁଲ ଟେଷ୍ଟ ନି ଏଥର। ସୁଖା ଖଡ଼ଖଡ଼ା ଲାଗୁଛେ। ନହେଲେ ତ ଲମ୍ବଲି ମାୟା ଗୁଟେ ହେସି ନ, ଚିନି ମାୟା ସେଟା କହେସନ୍। ଏତେ ଟେଷ୍ଟ ଲାଗ୍ସି, ପୁରା ଚିନି ବାଗିର୍ ଟେଷ୍ଟ ଲାଗ୍ସି ସେ ମାୟା। ଆରୁ ଆମର୍ ବାବୁ ପଢ଼ିକରି ଆସ୍ଲେ ନ ଇହାଦେ ଦୁଇ ଜଣ। ଆଜି ନି ଗାଧି କାଏଁ ରେ ପୁତି? ଗୁଧାମି ଇହାଦେ ଦଉଛି। ଟ୍ରାକ୍ଟର ଖେଲୁଛନ୍। ତୋର୍ ଆପା ଖେଡୁ ଘିନି ଦେଇଛନ୍ ଏଇଟା। ଆର୍ ତୋତେ କିଏ ଘିନି ଦେଇଛନ୍? ତୋତେ କିଏ ଘିନି ଦେଇଛନ୍ ଗାଡ଼ି? କେନ୍ ଦିଦି ରେ? କେନ୍ ଦିଦି? ଭଲସେ କହ। କୁତୁଲ କେନ୍ତା ଭଲସେ କହେସି? ତ ଇ ବର୍ଷର ଲାଷ୍ଟ କମଲା ଏତେ ଥିଲା ଦେଖ। ନି ନ ଆଗରୁ ଦିଶୁଥିଲା ଗଛେ, ଲେକିନ୍ ଗଛେ ଚଢ଼ଲେ ଯେ ଦେଖ କେତେ ସାରା ମିଲିଗଲା କମଲା। ତ ଇଟାକେ ମିର୍ଚା ଆଚାର୍ କଲେ ବହୁତ ବଢ଼ିଆ ଲାଗ୍ସି। ଆମର୍ ଗଛର କମଲା କିନି ଜହ ତାର୍ ମାନେ ଟିର୍ ନି କରି, ଟିକେ ମିଠା ମିଠା ଲାଗ୍ସି ଇଥିର୍ ରସ୍। ମୋର୍ ନାନୀ ତ ନିକେଇ ଦେସନ୍ ଆର୍ ଇଥିର୍ ଗୁଦାଲ ଗୁଦାଲ ଖାଇ ଦେସନ୍। ସତେ? ଖାଇ ଆରେ କେନ୍ତା ରସ୍ ଲାଗୁଛେ ଦେଖିଆ ବୋଲବେ। ଇଜଲେ ଦେବେ ଆରେ। ତ ଆଦେ ଗଛ୍ ଚଢ଼ୁ, କେଭେର୍ ଗଛ୍ ଚଢ଼ୁ ଇଟା ଯେ ମୁଇଁ ତ ମଗର୍ ଗଛ୍ ଚଢ଼ବାର୍ କେଭେ ନି ଦେଖିଥେ, ଆଜ୍ ପହେଲା ଦେଖିନି। ହେଥିଲାଗି ମନସ୍କାମନା ପୂର୍ଣ୍ଣ ହେଇଗଲା ହବ। ହେଟା ତ ଏତେ ଏତେ ମାୟା ହେସି, ଗଛ୍ ଛାଇଁ ହେଇଯାସି, କେଭେ ଚଢ଼ି କରି ଯୁଡ଼େ ନି ତୁଲନ୍। ଆର୍ ଆଜି କମଲା ଲାଗି ଚଢ଼ିଛନ୍ ଇଟା। ତ ମିଲିଗଲା, ବହୁତ ସାରା କମଲା ମିଲିଗଲା, କାଫି ହେଇଯିବା। ପଡ଼ିଆରେ ବାନ୍ଧ କାଣା ଦେଖିଲୁ, ଗାଇ ଯିମା ପୁରା, ଜରି ଯା। ନାନୀ ଗୋ, ଜରି ଗୁଟେ ରଖିଛ କାଁ, ଦେଇଦିଅ, କମଲା ଭରବି। ଦେଖ ତ, ଇଟା ଫଟୋ ଘିଚି ଯାଉଛେ ମେହେଜି ଯେ। ପିଠ ମେହେଜି କେ। ମୋ ସ୍କୁଲର କଥା ଗୋ। ବିନା ପରିଶ୍ରମରେ କଣ ଫଲ ମିଲିବ? ହଁ, ଖାଇବୁ ବଡ଼ ବଡ଼ଟା। ଚଣ୍ଡୀ, ଚଣ୍ଡୀ ବୁଢ଼ୀ। ମୋର୍ ନାନୀର୍ କଥା ଲାଗି ବହୁତ ଲୋକ୍ ପାଗଲ। ହଁ, ମୋର୍ କଥା ଲାଗି ପାଗଲ ହେଇଯାଉଛେ। ଇଟା ସେ ପୁଆର୍ ଲୁକେ ଦେଖବେ ଯେ ତୋର୍ ଶାଶୁ ମା କେ ଦେଖଲୁ ଗୋ ପଦ୍ମା ବୋଲୁଥିବେ। ତୁମକେ କିଏ ଦେଖି ଆଉଛନ୍ କେଁ ହେଠାନୁ? ମୋବାଇଲରେ ଟିକେ ଟିକେ ଦେଖୁଛନ୍, ଦର୍ଶନ ମିଲୁଛେ ହେଲେ। ହଁ, ହଁ, ହଁ। କେନ୍ତା ଅଛନ୍ ରେ ଆମର୍ ବୁଢ଼ୀ ବୋଲିକରି ସବୁ ଲୋକ୍ ଦେଖୁଛନ୍ ଆର୍ ଜାନୁଛନ୍। ନାହେଲେ କିଏ ତୁମକେ ଲାଦେର୍ ବାହାଲ୍ କେ ଆର୍ ଦେଖି ଆସି ହଉଛେ କେଁ? ମୋର୍ ଲାଗି ସଭେ ଦେଖି ପାରୁଛନ୍ ହେଲେ ତୁମକେ thank you କହ ମତେ। ହଏ। ଗାଁ ଗଣ୍ଡା ନି ଗଲେ ବି ତୁମକେ ସବ୍ ଦେଖୁଛନ୍। କହରି ଯାଉଛେ ଲିଆ ଗୋ। ଖାଇଦେ। ଖାଇଦେମି କେଁ? ଅଇଁଠା କରିଦେମି ହେଲେ। ରେହାନ୍ସର ବାପା ଖାଇବେ ଆରୁ। ମୋର୍ ମନ ନି। କାଣା ମନ ନି ଲିଆ ବରି? ଏଟା ଖା। ନି କାଟେ ଏଟା, ବିଲକୁଲ ନି କାଟେ। ଦେଖୁ ତ ତୁମର ସବୁ ଭୁରକୁଟି ନି ଦେନି ବେଲା କହେବ। ଆଉ ଆର ଦିନର୍ ସକାଲୁ ଇଟା କିନି ଆମେ ବରି ପକାବାର୍ ଲାଗି ଛାତ ଉପରକେ ଆସିଛୁଁ। ଆଉ ପହେଲା ତ ଇଟା ଗୁଟେ ଫୁଲ୍ ଗଛଟେ ଦେଖ, ତ ସୁନ୍ଦର ଦିଶୁଛେ। ଇଟା ଆନିଛନ୍ ରେହାନ୍ସର ବାପା ଦୁଇଟା ଫୁଲ୍ ଗଛ। ଇଥିରେ ବି ବହୁତ ବଢ଼ିଆ ଫୁଲ୍ ଫୁଟସି, ଲେକିନ୍ ଇହାଦେ ଫିଲହାଲ ଝଡ଼ି ଯାଇଛେ। ତ ଚାଲୁନ୍ ଛାତ ଉପରକେ ଯିମା ଇହାଦେ। ବୁଲଛି କିନି? ଏ, ଜାନିଛି ରେ ଘାଏ, ଏ, ଜାନିଛି ରେ ଘାଏ, ମୋର୍ ମାମା ତତେ ଦେଖୁଥିଲା, ଜାନିଛି ଘାଏ। ଚାଲ, ହାତ ଧୋ ଆର୍ ଚାଲ, ବସି ପଡ଼ ଘେ। ନାଇଁ, ତୁମେ ପକଉଛ କାଏଁ ଦୁଇ ଲୋକ୍? ନି ଜାନବାର ଗୋ ଆମେ। ମୋରଟା ତ ଜହ ବାନିବ ରେ ତୁକେ। ତୁମେ ଟିକେ ହେଲେ ବାଟେ କରବା, ଦେଖ ତ, ମୋରଟା ଦେଖଲେ ବାନି ଦଉଛନ୍, ଇଟା ପେଚକୋ ହଉଛେ ଯେ। ତାକର୍ ମିତା ନି ଜାନୁ ରେ ମା ଆମେ, ଅପନେ ତ ବାନିଛୁଁ। କିଏ ବାନିବା? ହଏ, ବାନିବେ, ମନ୍ କେ ଝଙ୍କେ ଚେଜା କରବ ଯେ ବାନିବେ। ଦେଖ ତ ମୋରଟା କେନ୍ତା ହଉଛେ ଯେ। ଆଉ ମାଘ ମାସର୍ ବରି ପରେ ବହୁତ ବଢ଼ିଆ ହେସି କଁଖାର୍ ବରି। ତ ସେଥିର୍ ଲାଗି ଇଟା ଦେଖିପାରୁଥିବେ, ସବୁ ଛାତେ ଇଟା ବରି ପକା ମାନେ ଷ୍ଟାର୍ଟ କଲେନ ସମସ୍ତେ। ଇଟା ଆଖେ ପାଖେ ଆମର ଯେତେ ଅଛନ୍ କିନି ସମସ୍ତେ ବରି ପକଉଛନ୍। ଆଉ ଇ ନାନୀର୍ କଥା କାଣା କହେମି, ତାକର୍ ହାତେ ତ ଯାଦୁ ଅଛେ, ଏତେ ବଢ଼ିଆ ଫେନ୍ ଆଉଛେ ତାକର୍ ହାତେ ଯେ କିନି ବରି ମାନେ ଦେଖବାର୍ ଲାଗି ବି ସୁନ୍ଦର। ଆଉ କହେସନ୍ ଯେ ଇମକର୍ ଦ୍ୱାରା କିନି ଇମକର୍ ହାତେ ତାର୍ ମାନେ ସବୁ ବରି ବଢ଼ିଆ ହେସି କହେସନ୍। ତ ନାନୀକେ କହିଛେଁ ମୁଇଁ, ମୋର୍ ବରି ବି ଯେତେବେଲେ ପକାମି, ଆସ୍ବ ଗୋ ନାନୀ, କରିଦେବ, ଫେନ୍ଦି ଦେବ ଘାଏ ବୋଲିଛେଁ ଯେ ହଁ ଯିମି ରେ ନାତେନ୍, କାହେଲେ ନି ଆସେ ବୋଇଲେ। ଆଉ ମୋର୍ ନାନୀଟା ଇଟା ପକଉଛୁଁ ଆଜି ବରି। ତ ତାପନେ ବି ପକାସନ୍ ଏକ୍ସଟ୍ରା, କାଏଁ ଯେ କି ରଖିଥିସି ଖାଏମୁ ତ ଆମର୍ ଘରର୍ ଲୋକ୍ ବସନ୍ ଆର୍ ଏକ୍ସଟ୍ରା ତାପନେ କେଜି 2 କେଜି ପକାସନ୍ ସବୁ ବର୍ଷ। ଆମରଟା କରଲା ଦିନେ। ଆମରଟା କରି ହେଲା ଦିନେ ଗୋ ନାନୀ, ଭଲସେ ଆଏବ ଆର୍ ଟିକେ ଇଏ କରି। ମୁଇଁ ନି ଜାନିଥି, ନାହେଲେ ନାନୀକେ ଡାକତି। ହଏ, ହଏ। ମୁଇଁ ସବୁଥର ଆମର୍ ଗାଁକେ ପକେଇ ଯାଏସି, ଯେନ୍ତା କି ଜାନିଥିବ। ନାନୀ ଆସନ୍ ବୋଲିକରି ଜାନିଥିଲେ କିନି ମୁଇଁ ଆମର୍ ଗାଁକେ ଆର୍ ନି ଯାତି ନା, ମୋର୍ ନାନୀକେ ଡାକି। କିଏ? ଆମର୍ ଇନ ସବୁଥର ଆମରଟା ପକାସି ଯେ କରି ଲାଗ୍ସି। 2 ବରଷ ନି ପକେଇ ଆସି ନା, ହେଥିଲେ ମୁଇଁ ନି ଜାନିଥାଇ। ଇଟା ଜାନିନି ନା କିନି, ମୁଇଁ ଆର୍ ଆମର୍ ଗାଁ ବରି ପକେଇ ନି ଜାନ। ନାନୀ ଆସ୍ମି ରେ ନାତେନ୍ ତୋରଟା ବୋଲିଛନ୍, ତ ତାହାକୁ ଡାକମି ମୋରଟା ପକାଲା। ଇଟା ତ ମୋର୍ ନାନୀଟା ପକଉଛୁ ଇଟା ଆଜି। ମ୍ୟାଡ଼ାମ୍ ସବୁଥର ପକାସନ୍, ଆଘୁ ପକାସନ୍ ଆମର୍ ନୁ। ଆର୍ ବରି ଦେସନ୍ କେନ୍ ବୋଲ ତ, ଆମେ ଏକା ଖାଏସୁଁ, ଆର୍ କିଏ ଖାଏବା? ତୁନ୍ ଶାଗ୍ ନି ଥିଲା ବେଲେ ଯାଏସୁଁ। ଦେସନ୍, ଦେସନ୍, ନି ଦିଅନ୍ ନି ବୋଲୁ, ଦେଲା ଲୋକକେ ଦେଲା ନି ବୋଇଲ ବେଲେ ଆର୍ ନି ମିଲେ ନ। କେନ୍ତା ମାର୍ଗେ ବରି ପକା ହଉଛେ ଜାନିଛ? କହିଦିଅ, କେନ୍ତା ମାର୍ଗେ। କେନ୍ତା ଆର୍ କାନ୍ତି କହୁଛେ ତ? ତମେ ଖାଇବ କି ଆର୍ କି କରବା? ଖାଇବେ କି? ସେଇଟା ପାର୍ସଲ ହେବା କେନ୍? ଏନ୍ତା ଏନ୍ତା କରିଦେବ। ତ ଆଜିର ଭିଡ଼ିଓଟା ଏତ୍କି ଥିଲା। ଆଶା କରୁଛେଁ ଆପଣଙ୍କୁ ଭଲ୍ ଲାଗିଥିବା। ଆଉ କେନ୍ କେନ୍ ମାନେ କଁଖାର୍ ବରି ପକେଇ ସାରିଲନ, କମେଣ୍ଟରେ ଜଣାବ। ମୁଇଁ ତ ନି ପକାବାର୍ ତାହେଲେ, ଏଇଟା ତ ମୋର୍ ନାନୀଟା ଆଜି ସରିଗଲା, ତ ମୋରଟା ବି ବହୁତ ଜଲ୍ଦି ପକାମୁ। ଆଉ ସେ ଭିଡ଼ିଓରେ କିନି ମୁଇଁ ଟୋଟାଲ୍ ଦେମି କେନ୍ତା କଁଖାର୍ ବରିଟା ହେସି, କାଣା କାଣା ଲାଗ୍ସି ଯେ, ତ ଟୋଟାଲ୍ ସେ ଭିଡ଼ିଓଟା ଛାଡ଼ମି ବୋଲି ଭାବିଛେଁ। ତ ଆଜିର ଭିଡ଼ିଓଟା ଏତ୍କି ଥିଲା, ରହିଲି, ବାଏ ବାଏ। ଫେନ୍ ଦେଖାମା ଗୁଟେ ନେକ୍ସଟ ବ୍ଲଗ୍ରେ। ଟାଟା, bye bye.